ବେବି ପିଙ୍କ ଦେଖୁନ୍, ପୁରା ପାଟ କଲେକ୍ସନ ଏଟା। କଟନ ଶାଢ଼ୀ ଲେକିନ୍ ପୁରା ପାଟ ବଲବେ। ଆଞ୍ଚଲ ଦେଖୁନ୍, ଏଟା ତାର ବ୍ଲାଉଜ ପିସ୍ ୱାର୍କ। ପିସ୍ ୱାର୍କ ଆସବା। ଆର୍ ଶାଢ଼ୀର ଫିନିସିଂ ଦେଖୁନ୍, ଆପଣଙ୍କୁ ପାଖୁ ଦେଖେଇ ଦଉଛେଁ। ଏଇ ଟାଇପର ଚକ୍ର ଡିଜାଇନ ଇ ବର୍ଷ ବହୁତ ଟ୍ରେଣ୍ଡିଂ ରେ ଅଛେ। ଧଡ଼ି କମ ହେଇକରି ମାଛ ଧଡ଼ି ଅଛେ ଦେଖୁନ୍। ଏଟା ଆସବା 7000 ରେ ଆସବା। ମାତ୍ର? ମାତ୍ର 7000। 7000 ଟଙ୍କା ଦେଖୁନ୍। ଇ ମଡେଲଟା ବି ବହୁତ ଚଲୁଛେ। ଦେଖୁନ୍ ଆଞ୍ଚଲ। ଆଉ ବହୁତ ହି ଚଲଲା ଶାଢ଼ୀ ଏଟା ଦେଖୁନ୍। ଏଟା ବି 2800। ଏଟା ଦେଖୁନ୍, ମାତ୍ର 2800 ଟଙ୍କା ପଡ଼ବା। ତାରପରେ ଆସିଲା ଦେଖୁନ୍, ଏଟା ତ ପୁରା ସେ ପାଟ ଶାଢ଼ୀ ଲେଖା ଦେଇଛେ, ସାଇନିଂ ଦେଖୁନ୍, କଲରଟା ବି ହାଇ ଟାଇପର କଲର, ଆଞ୍ଚଲ ବି ପୁରା ହେଭି ଅଛେ। ଆଉ ବଡି ଦେଖୁନ୍, ଏଟାର ଦାମ କାଣା ଆସବା? 2900 ଆସବା। ମାତ୍ର 29ଟା। ଛଅ ଧଡ଼ିରେ ଅଛେ, ଏଟା ଆଠ ଧଡ଼ିରେ କେତେଟା ଧଡ଼ି ଗନବାର ପଡ଼ବା? ତିନ୍, ତିନ୍, ଛଅ, ସାତ, ଆଠ, ନଅ ଧଡ଼ି ବାଲା ଶାଢ଼ୀ ଫାର୍ଷ୍ଟ। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ନଅ ଧଡ଼ି ବାଲା ଶାଢ଼ୀ ଦେଖୁନ୍, ଆଉ ମଝିରେ ଦେଖୁନ୍, ଶଙ୍ଖ ଚକ୍ର ଗଦା ପଦ୍ମ ଯେନ୍ଟା କୁହାସନ୍, ସବୁ ଏଟା ଦେଖୁନ୍, ଶଙ୍ଖ ଚକ୍ର ଗଦା ପଦ୍ମ, ଏଟା ବହୁତ ହି ଭାଇରାଲ, ସିଂହ ହାତୀର ଥାଇ ଡିଜାଇନଟା ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ମାଛ ଧଡ଼ି ଅଛେ, ଏଟା ବି ଧଡ଼ି କମ ଅଛେ। ଏଟା ବି ଆସିଯିବା 6500ରେ। ଏଟା ଦେଖୁନ୍, କେଡ଼େ ବଡ଼ ଡିଜାଇନ, ରେଟ୍ ଶୁଣୁନ୍, ମାତ୍ର 6500 ଟଙ୍କା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ କେ ପହଞ୍ଚି ଗଲିନ ସରସ୍ୱତୀ ହ୍ୟାଣ୍ଡଲୁମ୍, ସମ୍ବଲପୁର ବଡ଼ ବଜାର, କୁଷ୍ଟାପଡ଼ାକେ। ଆପଣମାନେ ତ ଜାନିଥିବେ, ବହୁତ ହି ଶସ୍ତା ଦାମରେ ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟି ଶାଢ଼ୀ ସମ୍ବଲପୁରରେ ମିଲୁଛେ। ଆଉ ତାଙ୍କର ଦୁକାନେ ଏକ୍ସକ୍ଲୁସିଭ ବହୁତ ହି ଶସ୍ତା ଦାମରେ ମିଲୁଛେ। ଆଉ ବହୁତ ଲୋକ ଘିନି ବି ଆସୁଛନ୍, ଆପଣମାନେ ବି ଅନଲାଇନ ବି ମଗେଇ ପାରବେ କି ତାଙ୍କର ଦୁକାନକେ ବି ଆସିକି ନେଇ ପାରବେ। ଇହାନି ବେଷ୍ଟ ହେବା ଦୁକାନକେ ଆସିକରି ଯଦି ନେବେ ବେଲେ ବଢ଼ିଆ ଟାଇମରେ ପାଇବେ। କାଁ କରି ବେଲେ ନୂଆଖାଇ ଆଉ ବେଶୀ ଦିନ ନାଇନ କି ଯଦି ଆପଣମାନେ ବସ୍ର ସର୍ଭିସରେ ମଗାବେ ବେଲେ ସମ୍ବଲପୁରର ତ ବସ୍ ସବୁ ଏରିଆକେ ଚଲୁଛେ। ଆପଣମାନେ ଯଦି ଇ ହପ୍ତା ବସ୍ରେ ମଗାବେ ବେଲେ ଆପଣ ଟାଇମରେ ପାଇଯିବେ। ଆଉ ଯଦି ଅନଲାଇନ ମଗାବେ, କହି ବି ନାଇଁ ହୁଏ ଆପଣଙ୍କର ଘର ଯାକ ଟାଇମରେ ପହଞ୍ଚିବା କି ନାଇଁ ପହଞ୍ଚି। କାଁ କରି ବେଲେ 2ରୁ 3 ଦିନ ରହେଲା, ବେଶୀ ବି ଦିନ ନାଇନ। ତ ସେଥିର୍ଲାଗି ବୋଲି ଦେଖୁନ୍, ଇ ହପ୍ତାର ଯାହା ଦେଖା ହେବା ଆପଣମାନେ ପ୍ରାୟ ତାଙ୍କର ଦୁକାନକେ ଆସୁନ୍ କି ନା ତ ବସ୍ ସର୍ଭିସରେ ମଗାଉନ୍। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁର ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ା ସରସ୍ୱତୀ ହ୍ୟାଣ୍ଡଲୁମ୍ରୁ। ଏଟା ସ୍ପେଶାଲ କଲେକ୍ସନ, କେତେ ସାରା ଗଦେଇକି ରଖିଛନ୍ ଦେଖୁନ୍, ପୁରା ପାହାଡ଼ ବାଗି ପୁରା ଗଦା ହେଇଛି ଦେଖୁନ୍। ଆପଣମାନେ ଯଦି ଆଇବେ ତାଙ୍କ ଦୁକାନକେ ଇ ହିସାବର କଲେକ୍ସନ ଦେଖିପାରବେ। ହେଲେ ଆଜିର ଭିଡିଓରେ ଯେନ୍ କଲେକ୍ସନ ଦେଖମା ଦେଖୁନ୍, ସବୁ ସଜେଇକି ରଖିଦେଇଛନ୍। ତ ଯାଉଁ ତାଙ୍କୁ ପଚାରମା। ତ ନାନୀ, ଫେର୍ କା ସ୍ୱାଗତ। ଜୁହାର। ଆପଣଙ୍କର ଦୁକାନର ଆଡ୍ରେସ, ଦୁକାନର ନାଁ କହିଦଉନ୍। ଆମର୍ ଆଡ୍ରେସଟା ହେଲା ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ା। ଆମର୍ ଦୁକାନର ନାଁ ହଉଛେ ସରସ୍ୱତୀ ହ୍ୟାଣ୍ଡଲୁମ୍। ଆଉ ଯଦି ବି ଯେନ୍ମାନେ ବାହାରୁ ଆସବେ, ରାସ୍ତାଘାଟ ଜାନି ନା ପାରଲେ, ନମ୍ବରରେ କଲ୍ କରବେ ନାଇଁ? ନମ୍ବରରେ କଲ୍ କରବେ, ଆଉ ସମଲେଇ ମନ୍ଦିରକେ ଆସବେ, ଆମେ ଯାଇକିନା ନିଜେ ରିସିଭ କରି ପକାମୁ। ସମ୍ବଲପୁର ସମଲେଇ ମନ୍ଦିର, ଆପଣମାନେ ନୋଟ୍ କରୁଥୁନ୍, ବହୁତ ଲୋକ ରେମଣ୍ଡା ବୋଲି କନଫ୍ୟୁଜ ହେଇଯାଉଛନ୍। ରେମଣ୍ଡା ନାଇଁ ସେ, ପ୍ରପର ସମ୍ବଲପୁର, ସମ୍ବଲପୁର ସମଲେଇ ମନ୍ଦିର ପାଖେ ହିଁ ତାଙ୍କର ଦୁକାନ ଅଛେ। ଆପଣମାନେ ସମ୍ବଲପୁର ସମଲେଇ ମନ୍ଦିର ପହଞ୍ଚି ଗଲେ କି ତାଙ୍କୁ କଲ୍ କରବେ ବେଲେ ନିଜେ ଯାଇକି ରିସିଭ କରିକି ଆନବେ, କି ନା ତ ଡାଇରେକ୍ସନ ବତେଇ ଦେବେ ବେଲେ ଆପଣଙ୍କୁ ଇ ବାଟୁ ଆସୁନ୍ ବେଲେ ବି ଆରାମସେ ପହଞ୍ଚି କରି ଦେଖି ପାରବେ। ତ ଇଟା ଯେନ୍ ଦୁକାନକେ ଅନଲାଇନ ବି ମଗାଲେ ପଠାଉଛନ୍ ନାଇଁ? ଅନଲାଇନରେ ବି ପଠଉଛୁଁ। ଇହାଦେ ନୂଆଖାଇ ତ ପୁରା ହପ୍ତେ ରହିଗଲାନ ଆଉ। ଆଉ ଏନ୍ତା ଗୁରୁବାର ଦିନ ନୂଆଖାଇ ଲାଗିଯିବା ପୁରା। ଇଟା ଆଜି ଗୁରୁବାର ସୁଟ୍ କରୁଛେଁ। ହଁ। ଶନିବାର ଦିନ ଭିଡିଓ, ଶନିବାର ଦିଆ ହେବା ଭିଡିଓଟା। ବେଲେ ଯିଏ ବି ମଗାଲେ କିନି ବସ୍ରେ କହିଲେ ବି ଆମେ ବସ୍ରେ ବି ଦେଇଦେମୁ। କାଏଁ ଯେ ସେ ଇହାଦେ ବ୍ଲାଉଜ ଫ୍ଲାଉଜ ବନାବା ଲାଗି ଯେ ଟାଇମ୍ ବି ନା ପାନ୍। ଟାଇମ୍ ବି ନାଇଁ ପାନ୍। ବେଲେ ବସ୍ରେ କହିଲେ ବି ବସ୍ରେ ଦେଇଦେମୁ। ବସ୍ରେ ବି ପଠେଇଦେବେ। ଦେଖୁନ୍, ଆପଣଙ୍କର ଏରିଆକେ ଯଦି ସମ୍ବଲପୁରରୁ ଡାଇରେକ୍ଟ ବସ୍ ଚଲୁଛେ କି ଯଦି ବସ୍ ଥ୍ରୁରୁ ଆପଣ ଯଦି ପାଇବାର ସୁବିଧା ଲାଗୁଛେ ବେଲେ ଆପଣମାନେ ବସ୍ରେ ମଗାଲେ ଏଇ ହପ୍ତା ଆରାମସେ ଆପଣମାନେ ପାଇଯିବା। ଯଦି ଅନଲାଇନ ମଗାଲେ ବି ଯଦି ଦେଖୁନ୍ ଆପଣଙ୍କର ରିସ୍କ ସେଟା ନୂଆଖାଇ ପରେ ବି ପହଞ୍ଚିବା। ପହଞ୍ଚିଯିବା। ତ ସେଟା ହେଲା ପ୍ରୋସେସ। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଆଜିର ଭିଡିଓରେ ପୁରା ନୂଆଖାଇର ପୁରା ନୂଆ ନୂଆ କଲେକ୍ସନ ଦେଖା ପୁରା ସ୍ପେଶାଲ କଲେକ୍ସନ। ପୁରା ସ୍ପେଶାଲ କଲେକ୍ସନ। ତ ଯାଉଁ। ଲେକିନ୍ ସାନ ନୁ ବଡ଼ ତକ ଦେଖା ହେବା। ସବୁ ପ୍ରକାର କଲେକ୍ସନ କିଛି କିଛି ଦେଖମା। ଦେଖମା। ଏ ସାନ ଶାଢ଼ୀରୁ ଦେଖମା। ସପ୍ଟା କଲେକ୍ସନ। ସପ୍ଟା ବାଲା ଦେଖୁନ୍, ସାନ ଶାଢ଼ୀରୁ ହିଁ ଆରମ୍ଭ କରାହେଲା। ଦେଖୁନ୍, ଏଟା ଆଞ୍ଚଲ, ଏଟା ହେଲା ବଡି। ଦେଖୁନ୍, ବହୁତ ହି ଚଲସି ଶାଢ଼ୀ। ଏଟା ଦାମ ମାତ୍ର 2700 ଆସବା। ଦେଖୁନ୍, ମାତ୍ର 2700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସପ୍ଟା ବାଲା ଶାଢ଼ୀ। ଏଟା ନୂଆ କଲରଟେ ଆସିଛି। ଏଟା ଦେଖୁନ୍ ଆଞ୍ଚଲ, ଏଟା ବି ସପ୍ଟା ଡିଜାଇନ ଅଛେ। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଅଛେ। ପିଙ୍କରେ ବ୍ଲୁ। ପିଙ୍କରେ ବ୍ଲୁ। ଏଟା ଦାମ? 2700। ଏଟା ବି ଦେଖୁନ୍ 2700 ଟଙ୍କା। ଯେନ୍ ମାନେ ବି ଯଦି ରେଡ୍ କଲର ଆସିଯିବା। ଦେଖବାର୍ ଲାଗି ଅସୁବିଧା ହେଲା, ଯଦି ସ୍ପିଡରେ ଦେଖେଇ ଦଉଛନ୍, ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ଏଟାର ତିନଟା କଲର ଅଛି। ଯେନ୍ଟା କହେବେ ସ୍କ୍ରିନଶଟ ପଠାବେ ବେଲେ ଫୁଲ ଫଟୋଟା ଦେଇଦେମା। ଦେଇ ଦିଆ ହେବା। ଦେଖୁନ୍, ତାରପରେ ଦେଖମା। ଏ ଡିଜାଇନଟା ତ ସବୁବେଲର। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବେବି ପିଙ୍କରେ ବ୍ଲୁ ଧଡ଼ି ଆଞ୍ଚଲ। ଏଟା ବହୁତ ହି ଜଲଦି। 2700 ଆସବା। 2700 ଟଙ୍କା ମାତ୍ର। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ। ତାରପରେ ଦେଖମା, ଲାଇଟ୍ କଲର ଆଉ ଗ୍ରୀନ କଲର କମ୍ବିନେସନ ଅଛି। ଦେଖୁନ୍ ଏଟା ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛି। ଏଟା ବି 2700ରେ ଆସବା। ଏଟା ବି ମାତ୍ର 2700 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଟା ବି ଦେଖୁନ୍, ରେଡ୍ ଆଉ ଲାଇଟ୍ କଲର କମ୍ବିନେସନ ଅଛି। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଏଟା ବି ଏକ ନମ୍ବର। 2700ରେ। ଏଟା ବି ଦେଖୁନ୍, ମାତ୍ର 2700 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍ ଟେରାକୋଟାର ପରଭା ଡିଜାଇନ, ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ସାଇନିଂ ବି ଆଉଛେ। ଏଟା ବି 2700ରେ। ଏଟା ବି ଦେଖୁନ୍ ମାତ୍ର 2700 ଟଙ୍କାରେ ଦେଖୁନ୍ ଆପଣମାନେ ଏଟା ନେଇ ପାରବେ। କେତେ କମ ଦାମରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମିଲୁଛେ। ଏଟା ଦେଖୁନ୍ ଆଞ୍ଚଲ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ା ସରସ୍ୱତୀ ହ୍ୟାଣ୍ଡଲୁମ୍‌ରୁ। ଏଟା ବି 2700 ଆସବା। ଏଟା ବି ଦେଖୁନ୍ 2700। ଆପଣ ଯଦି ସମ୍ବଲପୁରରେ ଯଦି ଭଲ୍ ଶାଢ଼ୀ ଖୋଜୁଛନ୍ ନୂଆଖାଇ ଲାଗି କମ୍ କମ୍ ଦାମରେ ବେଲେ ଏଟା ବେଷ୍ଟ ଦୁକାନ ହେ, ଆପଣମାନେ ତାଙ୍କର ଦୁକାନରେ ଆସିକି ନେଇ ପାରବେ। ଏ ଦେଖୁନ୍ ଆଞ୍ଚଲ। ଆଉ ଏଟା ବଢ଼ିଆ, ଆପଣ ଯଦି ବସ୍‌ରେ ମଗାବାର ଲାଗି ଚାହୁଁଛନ୍, ବସ୍‌ରେ ବି ଏଟା ବି 2700 ଆସବା। ଏଟା ବି 2700 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ଏନକେ ଫଟୋ ପଠାଉନ୍ ଆଉ ଅର୍ଡର କରୁନ୍। ଏ ଦେଖୁନ୍, ରାମା ଗ୍ରୀନ କଲରରେ ବ୍ଲୁ ଧଡ଼ି ଆଞ୍ଚଲ। ହଁ, ସେ ମୟୂର ପଙ୍ଖ ଡିଜାଇନ, ଏଟା ବି 2700 ଆସବା। ଦେଖୁନ୍, ମାତ୍ର 2700 ଟଙ୍କା। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଶାଢ଼ୀ, 2700 ଟଙ୍କାରେ। 3500, 4000 ଟଙ୍କା ଶାଢ଼ୀ ବି ଦିଶୁଛେ, ଦେଖୁନ୍। ଗୋଟେ ଦେଖୁନ୍। ଅରେଞ୍ଜ କଲର ଆଉ ଗ୍ରୀନ କଲର ଧଡ଼ି ଆଞ୍ଚଲ, ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ତାର ବଡି। 2800। ଏଟା ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଯେନ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ଦେଖୁନ୍, ନାନୀ ଯେନ୍ ଏକ୍ଜାକ୍ଟ ପିନ୍ଧିଛନ୍ ଶାଢ଼ୀଟା, ଦେଖୁନ୍, ଏଟା ଆଞ୍ଚଲ। ଆଉ ବଡି ଦେଖୁନ୍। ଇ ଶାଢ଼ୀ ଦେଖୁନ୍ କେତେ ନର୍ମାଲ ଦିଶୁଛେ, ଲେକିନ୍ ପିନ୍ଧଲା ପରେ ଦେଖୁନ୍, ପିନ୍ଧଲା ପରେ ତାର ଲୁକ୍ ବଢ଼ି ଯାଉଛେ। ପୁରା ବଢ଼ି ଯାଉଛେ। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଇ ଶାଢ଼ୀ ଦେଖୁନ୍ ପୁରା ଏତ୍କି ଭାଇରାଲ ହେଇଯିବା, ଷ୍ଟକ୍ ପୁରା ନାଇଁ। ତାର ଦାମ କେତେ ଆସବା? 2900 ଆସବା। ମାତ୍ର 2900 ଟଙ୍କା। ଦେଖୁନ୍, ପିନ୍ଧଲା ପରେ କିଛି ଲମ୍ବା ଚଉଡ଼ା ସବୁ ପୁରା ଭଲ ଆସବା। ବଢ଼ିଆ ଆସବା। ଦେଖୁନ୍, 2900 ଟଙ୍କା ଦେଖୁନ୍, ଆପଣମାନେ ଏତେ ସୁନ୍ଦର ଶାଢ଼ୀ ନେଇ ପାରବେ। ଯେନ୍ ମାନେ ନେବାର ଲାଗି ଚାହୁଁଛନ୍, ଜଲଦି ବୁକିଂ କରୁନ୍। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ତାର ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଏଟା ଆସବା 2800। ଏଟା ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଲାଇଟ୍ କଲର ଆଉ ଗ୍ରୀନ କଲର କମ୍ବିନେସନରେ ଅଛେ। ତାରପରେ ଦେଖମା, ଏଟା ଗୋଟେ ଦେଖୁନ୍, ସେ ଗୋଟେ ଜଗଲିଆ କଲର ଟାଇପର ଅଛେ, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର। ଏଟା ବି 2800 ରେ ଆସବା। ଏଟା ଦେଖୁନ୍, ମାତ୍ର 2800 ଟଙ୍କା। ଦେଖୁନ୍, ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ଜଲଦି ବୁକିଂ କରୁନ୍। ତାରପରେ ଦେଖମା, ହାଫ୍ ହାଫ୍‌ରେ ଅଛେ। ଏଇ ମଡେଲଟା ବି ବହୁତ ଚଲୁଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ବହୁତ ହି ଚଲଲା ଶାଢ଼ୀ ଏଟା ଦେଖୁନ୍। ଏଟା ବି 2800। ଏଟା ଦେଖୁନ୍, ମାତ୍ର 2800 ଟଙ୍କା ପଡ଼ବା। ତାରପରେ ଆସିଲା ଦେଖୁନ୍, ଏଟା ତ ପୁରା ସେ ପାଟ ଶାଢ଼ୀ ଲେଖା ଦିଶୁଛେ, ସାଇନିଂ ଦେଖୁନ୍, ଆଉ କଲରଟା ବି ହେ ଟାଇପର କଲର ଅଛେ, ଆଞ୍ଚଲ ବି ପୁରା ହେଭି ଅଛେ, ଆଉ ବଡି ଦେଖୁନ୍, ଏଟାର ଦାମ କାଣା ଆସବା? 2900 ଆସବା। ମାତ୍ର 2900 ଟଙ୍କା। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ଘରର ଡିଜାଇନ ଅଛେ, ଟେରାକୋଟାର ଡିଜାଇନ ଅଛେ, ଦେଖୁନ୍। ଏଟା ଆସବା 2900। ଏଟା ଦେଖୁନ୍, ମାତ୍ର 2900 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ପାଇଯିବେ। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ଏଟା ବି ଦେଖୁନ୍ ବହୁତ ହି ସୁନ୍ଦର ଲାଗୁଛେ। 2900। ଏଟା ଦେଖୁନ୍, ମାତ୍ର 2900 ଟଙ୍କା ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ତାରପରେ ଦେଖୁନ୍, ହେଇ ଟାଇପର ଡିଜାଇନ ନା, ଏଟା କଲର ଅଲଗା। ହଁ, ହଁ, ହଁ। ଏଟା ଦେଖୁନ୍ ଆଞ୍ଚଲ। ବି ଟିକେ ଅଲଗା ଅଛେ, ତଲର ସେନୁ ହରିଣ ଥିଲା, ଏନୁ ମୟୂର ଅଛି। ଏଟା ଆସବା 3100 ଆସବା। ଏଟା ଦେଖୁନ୍, 3100 ଟଙ୍କା। ଏଟା ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ତାର ଧଡ଼ି ଦେଖୁନ୍ କେତେ ଫିନିସିଂ ଅଛେ ଦେ। ଏଟା ଆସବା 3200। ଦେଖୁନ୍, 3200ର ଶାଢ଼ୀ ଦେଖୁନ୍, 4500, 4000 ଟଙ୍କା ଶାଢ଼ୀ ଲେଖା ଦିଶୁଛେ, ଲେକିନ୍ ଦେଖୁନ୍, ଜାନି ବି ନା ଆପଣ ପିନ୍ଧିବେ ବେଲେ ଏତ୍କି କମ୍ ଦାମ ନେନ୍ତା ଶାଢ଼ୀ ବୋଲି। ଏଟା ଦେଖୁନ୍ ଆଞ୍ଚଲ। ଟେରାକୋଟାର ଦେଖୁନ୍, ପରଭା ଡିଜାଇନ ଅଛେ, ଏଟା ଗୋଟେ 3100 ଆସବା। 3100 ଦେଖୁନ୍, ଚଉଡ଼ା ଧଡ଼ି ଟାଇପର ଅଛେ, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ସବୁ ନୂଆ ନୂଆ କନସେପ୍ଟ ପାଇବ ଆଜିର। ତାର କଲର ଅପସନ ଆସିଗଲା। ଆଜିକା ନୂଆଖାଇର ପୁରା ନୂଆ ନୂଆ ଭେରାଇଟି ପୁରା। ହଁ। ଏଟା ତାର କଲର ଅପସନ ଦେଖୁନ୍, ଯାହାକେ ଯେନ୍ କଲର ଦରକାର ଦେଖୁନ୍, କେନ୍ତା 3100 ଆସବା। 31, କେତେ ଶସ୍ତା ଦେଖୁନ୍, କେନ୍ତା ବଢ଼ିଆ ଶାଢ଼ୀ ମାନେ ମିଲୁଛେ ଯେ। ତାରପରେ ଦେଖମା। ଏଟା ଏଥର ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ଆସିଲା ଦେଖୁନ୍, ପେପର ବର୍ଡର ଥାନ, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍ ବି ଅଛି। ଏଥି ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍। ଏଟା ଆସବା 2900। ମାତ୍ର 2900। 2900 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ଥିଲା, ପେପର ବର୍ଡର ଥାନ ଦେଖୁନ୍, ପୁରା ଶସ୍ତା ଅଛେ ଦେଖୁନ୍। ଯେନ୍ ମାନେ ବି ନେବେ, ପୁଷାବା ତାହାକୁ। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏଥି ବି ବ୍ଲାଉଜ ପିସ୍ ଆସବା, ଏଟାର ଦାମ କେତେ ଆସବା? 3000 ରେ ଆସିଯିବା। ମାତ୍ର 3000 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଶାଢ଼ୀଟା ଆପଣମାନେ ମଗେଇ ପାରବେ। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ। ଆଉ ଏଟା ତାର ବଡି ଦେଖୁନ୍, ସପ୍ଟାର ଡିଜାଇନ ଅଛେ ଦେଖୁନ୍, କେତେ ବଢ଼ିଆର ଡିଜାଇନ, ପୁରା ନୂଆ ଡିଜାଇନ, ପୁରା ଲେଟେଷ୍ଟ। ଏଟା ଆସବା ବି 3000 ରେ। ଏଟା ବି ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍, ଆପଣମାନେ କେତେ ସୁନ୍ଦର କଲେକ୍ସନଟେ ନେଇ ପାରବେ। ଏଟା ଦେଖୁନ୍, ଏଟା ତ ବହୁତ ହି ଭାଇରାଲ ଡିଜାଇନ ହେ। ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍। ବହୁତ ଦିନ ବାଦ ଦେଖବାର କେ ମିଲଲା ଦେଖୁନ୍, ଏଟା ଦେଖୁନ୍ ସାର୍ ହିଁ ଅର୍ଡର କରିଦେବେ ଏତ୍କି କ୍ୱାଲିଟି ଶାଢ଼ୀ। ଏଟା ଭଲ ଲାଗ୍ସି। ଇ ଶାଢ଼ୀ ମାନେ, ଥାନ ଶାଢ଼ୀ ମାନେ ବଢ଼ିଆ ପଡ଼ସି। ଏଟା ଆସବା 3000। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ କେତେ ସୁନ୍ଦର ଶାଢ଼ୀ। ଆର୍ କେନ୍ସି ପ୍ରକାର ଡାଉଟ ରହେଲା, ତାର କଲର ଅପସନ ଆସିଯିବ। କେନ୍ସି ପ୍ରକାର ଡାଉଟ ରହେଲା, ଅର୍ଡର ଉପରେ ହଉ କି ଶାଢ଼ୀ ଉପରେ ହଉ, ତାଙ୍କୁ ଫୋନ କରବେ ଯେ ଆପଣଙ୍କୁ ସବୁ ଡାଉଟ କ୍ଲିୟର କରିଦେବେ। ବହୁତ ହି ବଢ଼ିଆ ଟ୍ରଷ୍ଟେଡ ସେଲର ଆଉ ବହୁତ ହି ଭୟଙ୍କର ସେଲ୍ କରସନ୍, ଟପ୍ ସେଲର ଆନ୍ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାର। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ହାଫ ହାଫରେ ଅଛେ। ହାଫ ହାଫରେ ଅଛି। ପିଚ୍ କଲର ଆଉ କଫି କଲର। କେତେ ସୁନ୍ଦର ଦିଶୁଛେ ଦେଖୁନ୍, କେତେ ସାଇନିଂ ଆଉଛେ ଦେଖୁନ୍। ଏଟା ଆସବା 3000 ରେ। ଏଟା ବି ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ମଗେଇ ପାରବେ। ତାରପରେ ଦେଖୁନ୍, ଟେରାକୋଟାର ଡିଜାଇନର ପାଟ ବାଇ କଲର ଆଉଛେ ଦେଖୁନ୍, ଏଟା ଗୁଟେ ନୂଆ କଲରଟେ ଆସୁଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ପୁରା ନୂଆ କଲରରେ କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ଆସବା 3200 ପଡ଼ବା। ଏଟା ମାତ୍ର 3200 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର କଲେକ୍ସନଟେ। ତାରପରେ ଦେଖମା, ଏଟା ତାର କଲର ଅପସନ ଆସିଗଲା। ଦୁହି କଲର ବଢ଼ିଆ ଦେଇଛେ, ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ। ରାମା ଗ୍ରୀନ ରେ ଅଛେ, ସେଟା ଗୁଟେ ସାଇନିଂ କଲର ରେ ଅଛେ। ଟିକ୍ ମାରିକି ପଠାବେ ଯେ ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ତାରପରେ ଦେଖମା, ଆମର ମଜୁର ପେକ୍ ଡିଜାଇନ ଅଛେ, ଆର ତାର ଉପରେ ଦେଖୁନ୍ ଷ୍ଟାର ସପ୍ଟା ଅଛେ। ଏଟା ଦେଖୁନ୍ ଆଁଚଲ, ଆର ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ଗୁଟେ ଅଲଗା ହିଁ ଲାଗଲା ଏଟା ଦେଖୁନ୍। ଏଟା ଆସବା 3500 ରେ ଆସବା। ମାତ୍ର ଦେଖୁନ୍ 3500 ରେ ଡବଲ ଷ୍ଟାର ସପ୍ଟା ଦେଖୁନ୍, କେତେ ଶସ୍ତାରେ ଦେଖୁନ୍, କେତେ ବଡ଼ ଶାଢ଼ୀ। ଏଟା ବି ତାର କଲର ଅପସନ ଆସିଯିବା, ଏଟା ବି 3500। 3500, ଷ୍ଟାର ସପ୍ଟା ନା, ଚକ୍ର ବାଲା ସପ୍ଟା ଅଛେ, 3500 ଟଙ୍କା ଖାଲି। ଏଇଟା ତ ଦେଖୁନ୍, କଲର ଦେଖୁନ୍, ଡବଲ କଲର, କେଁ କଲର ବୋଲି ଜଣେକେ କହ ବେଲେ ପଟ କଲା କହି ନା ପାରନ୍ ଦେଖୁନ୍। ଏଟା ଦେଖୁନ୍, ଆଁଚଲ ପୁରା ସାଇନିଂ ବି ଆଉଛେ। ଏଟା ସେ ତମ୍ବା ବନିଆ କଲର ବି ଦେଇଛେ ଗୁଟେ ସାଇଡ୍ ନୁ। ଗୁଟେ ସାଇଡ୍ ନୁ ଗୁଟେ କଲର ଦିଶବା। ତାର ଦାମ କାଣା ଆସବା? ଏଟାର ଦାମ ଆସବା, ଏଟା ବି 3500 ଆସବା। ଏଟା ବି ଦେଖୁନ୍ 3500 ଟଙ୍କା, ପେପର ବର୍ଡର ଥାନ, ଦେଖୁନ୍ କେତେ କ୍ୱାଲିଟି ଅଛେ ଶାଢ଼ୀଟା। ତାରପରେ ଦେଖମା। ରାମା ଗ୍ରୀନ ରେ ରେଡ୍। ଏଟା ଦେଖୁନ୍ ଆଁଚଲ। ଆର ବଡି ଦେଖୁନ୍, ରାମା ଗ୍ରୀନ ରେ ରେଡ୍ କଲର ଅଛେ। ଏଟା ବି 3500 ଆସବା। ଏଟା ବି ଦେଖୁନ୍ ମାତ୍ର 3500 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏ ଦେଖୁନ୍ ଆଁଚଲ। ଗଜତୁଲ ହରିଣ ଡିଜାଇନ ଅଛେ। ଇଟା ଇ ପେପର ବର୍ଡର ଥାନ ଏତ୍କି ଡିମାଣ୍ଡିଂ ଶାଢ଼ୀ ଯେ ଯାହା ଆସଲେ ଯେତ୍କି ଷ୍ଟକ୍ ଲଗାଲେ ବି ପୁରେ ନାଇଁ। ନାଇଁ ପୁରେ। ଆର କଲର ବି ବହୁତ ବଢ଼ିଆ, ତାର ସୂତା ବି ବହୁତ ହି ବଢ଼ିଆ ଫାଇନ୍ ଆଏସି। ତାର ଦାମ? ଏଟା ଆସବା 3800। 3800 ଟଙ୍କାରେ ଦେଖୁନ୍ ଆଜିର କଲେକ୍ସନ ଖାଲି ନୂଆଖାଇର ସ୍ପେଶାଲ, ନୂଆଖାଇର ନୂଆ କଲେକ୍ସନ ମାନେ ଆଜିକା ଆପଣମାନେ ଦେଖୁଛନ୍। ଏ ଦେଖୁନ୍ ଆଁଚଲ। ବଡି ଦେଖୁନ୍, ବଟରଫ୍ଲାଏ ଡିଜାଇନ ଅଛେ, ପ୍ରଜାପତି ଡିଜାଇନ ଯେନ୍ଟା। ଦେଖୁନ୍, ବ୍ଲାଉଜ ରେ ୱାର୍କ। ଫେର୍ ବ୍ଲାଉଜ ପିସ୍ ରେ ଫେର୍ ୱାର୍କ ଆସବା। ୱାର୍କ ଅଛି। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀ। ଆସବା, 4000 ରେ ଆସିଯିବା। ଏ ଦେଖୁନ୍, ମାତ୍ର 4000 ଟଙ୍କା ଦେଖୁନ୍, ଆପଣମାନେ ଏଟା ନେଇ ପାରବେ, କେତେ ବଢ଼ିଆ ସୁନ୍ଦର କଲେକ୍ସନ ଟେ। ଏଟା ତାର କଲର ଅପସନ, ଏଟା ବି ବ୍ଲାଉଜ ପିସ୍ ୱାର୍କ ଆସବା। ଯାହାକେ ଯେନ୍ଟା ଭଲ୍ ଲାଗବା, ସେ ସ୍କ୍ରିନଶଟ ମାରବେ, ଟିକ୍ ମାରିକିନା ବେଲେ ଫୁଲ୍ ଫଟୋ। ଫୁଲ୍ ଫଟୋଟା ମିଲିଯିବା, ଯେନ୍ସି ଶାଢ଼ୀ ବି ହଉ। ଆପଣମାନେ ଯଦି ଦେଖବାର୍ ଲାଗି ଅସୁବିଧା ହଉଛେ, ପୁରା ଆଁଚଲ ସାଇଡ୍, ପୁରା ଫୁଲ୍ ହାଇ କ୍ୱାଲିଟିର ଫଟୋ ମିଲିଯିବା, ଯେନ୍ଟା କି ଆପଣମାନେ ଦେଖିକି ଅର୍ଡର କରବାର୍ ଲାଗି ସୁବିଧା ହେବା। ଇ ଶାଢ଼ୀ ବି ଦେଖୁନ୍, ବହୁତ ହି ଡିମାଣ୍ଡିଂ, ବହୁତ ହି ସାଇନିଂ ବାଲା ଶାଢ଼ୀ, ଆଉ ବହୁତ ହି କ୍ୱାଲିଟି ଦେଇଛେ ଦେଖୁନ୍ ଶାଢ଼ୀଟା। ଏଟା ଆସିଯିବା 3700 ରେ ଆସିବା। ମାତ୍ର 3700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ ଟେ ଆପଣମାନେ ନେଇ ପାରବେ। ଏଟା ବି ତାର କଲର ଅପସନ ଆସିଯିବା। ତାର କଲର ଅପସନ। ଏଟା ଦେଖୁନ୍ ଡବଲ ସପ୍ଟା, ରାମା ଗ୍ରୀନ କଲରରେ ଅଛେ। ଏଟା ଦେଖୁନ୍ ଆଁଚଲ। ଏଟା ଫୁଲ୍ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଏଟା ଆସବା 4500 ରେ ଆସିଯିବା। ମାତ୍ର 4500 ଟଙ୍କାରେ ଦେଖୁନ୍ କେତେ ବଡ଼ ଶାଢ଼ୀ ଦେଖୁନ୍। ବ୍ଲାଉଜ ପିସ୍ ଥାଇକରି ନାଇଁ ଏଟା? ହଁ, ବ୍ଲାଉଜ ପିସ୍ ମାନେ ସବୁଥି ଅଛି। ଏଟା ତ ଦେଖୁନ୍। ଏଟା ବି ଭାଇରାଲ ଡିଜାଇନ ଶାଢ଼ୀ ଦେଖୁନ୍, ଭାଇରାଲ ଡିଜାଇନ। ଏଟା ସବୁବେଲେ ରେଡ୍ ଆଉ ରାମା ଗ୍ରୀନ ଆସୁଛେ। ଇହାଦେ ଖାଲି ରାମା ଗ୍ରୀନ ହିଁ ଆଭେଲେବଲ ଅଛି। ଆପଣ ନେଇ ପାରବେ, ଦେଖୁନ୍, ମାଛ ଧଡ଼ିରେ ଅଛେ। ଏଇଟା 5.5 ପଡ଼ବା। ମାତ୍ର 5500 ଟଙ୍କାରେ ଦେଖୁନ୍, ଆପଣମାନେ ଏଇଟା ନେଇ ପାରବେ। କେତେ ସୁନ୍ଦର ଶାଢ଼ୀଟେ। ଏଇଟା ଦେଖୁନ୍, କେଡ଼େ ଚଉଡ଼ା ବର୍ଡରରେ ଅଛି। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, ଧଡ଼ି ବି ଫିନିସିଂ ଅଛେ, ଦେଖୁନ୍, ସାଇନିଂ ଆଉଛେ। ଆଉ ଗୋଟେ ନୂଆ ଡିଜାଇନ। ମାତ୍ର 5300 ପଡ଼ବା। ଦେଖୁନ୍, ଏଟା କି ଚଉଡ଼ା ବର୍ଡର ଥାଇକି ଦେଖୁନ୍, କେତେ ସୁନ୍ଦର ଡିଜାଇନ, ମାତ୍ର 5300 ଟଙ୍କାରେ ଦେଖୁନ୍, ଆପଣମାନେ ଏଇଟା ନେଇ ପାରବେ, କେତେ ବଢ଼ିଆ ସୁନ୍ଦର କଲେକ୍ସନଟେ। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଧଡ଼ିରେ ସପ୍ଟା ଡିଜାଇନ ଅଛେ। ଇତାର ବ୍ଲାଉଜରେ ବି ଏନ୍ତା ସପ୍ଟା ଆସବା। ଏ ଦେଖୁନ୍, ବ୍ଲାଉଜଟା। ବ୍ଲାଉଜରେ ବି ସପ୍ଟା ଡିଜାଇନ ଆସିଯିବା। ଏଇଟା ମାତ୍ର 6000 ପଡ଼ବା। ମାତ୍ର 6000 ଟଙ୍କାରେ ଦେଖୁନ୍, ଆପଣମାନେ ଏଇଟା ନେଇ ପାରବେ, କେତେ ବଢ଼ିଆ ସୁନ୍ଦର କଲେକ୍ସନ, କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ତାରପରେ ଦେଖମା, ପେରେ ପେରେ ବର୍ଡରରେ ଅଛେ ଦେଖୁନ୍, ମାଛ ଧଡ଼ି, ଆଉ ଧଡ଼ି କମ୍ ଅଛେ ଦେଖୁନ୍, ଆଁଚଲ। ଅଛି। ଆଉ ଇ ଟାଇପର ଶାଢ଼ୀ ମାନେ ବହୁତ ହି ଖୋଜସନ୍ ଦେଖୁନ୍, କାହିଁ ମିଲେ ନା ଦେଖୁନ୍। କେତେ ବଢ଼ିଆ ଦେଖୁନ୍, ଫାଇନ୍ କ୍ୱାଲିଟି ଶାଢ଼ୀ, ନମ୍ବର 1 କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣମାନଙ୍କୁ ପୁରା ପସନ୍ଦ ହିଁ ଲାଗିବା ଦେଖୁନ୍ ସାର୍। ଏଇଟା ଆସିଯିବା 6500 ରେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 6500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, ଧଡ଼ି କମ୍ ଅଛେ, ମନ୍ଦିର ଡିଜାଇନ ଅଛେ। ଏଇଟା ଦେଖୁନ୍ ଆଁଚଲ। ଏଇଟା ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସିଯିବା। ଏଇଟା ହେଲା ତାର ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଇଟା ଆସିଯିବା 6500 ରେ ଆସିବା। ଏଇଟା ଦେଖୁନ୍, ମାତ୍ର 6500 ଟଙ୍କାରେ ଦେଖୁନ୍, ଆପଣମାନେ କେତେ ବଢ଼ିଆ ସୁନ୍ଦର ଶାଢ଼ୀରେ ହାଫ୍ ହାଫ୍ କଲରରେ ପାଇଯିବେ। ତାରପରେ ଦେଖୁନ୍, ଏଇଟା ତ ଆନିମାଲ ଡିଜାଇନ ବହୁତ ହି ଭାଇରାଲ, ସିଂହ ହାତୀର ଥାଇ ଡିଜାଇନଟେ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମାଛ ଧଡ଼ି ଅଛେ, ଏଇଟା ବି ଧଡ଼ି କମ୍ ଅଛେ। ଏଟା ବି ଆସିଯିବା 6500ରେ। ଏଇଟା ଦେଖୁନ୍, କେଡ଼େ ବଡ଼ ଡିଜାଇନ, ରେଟ୍ ଶୁଣୁନ୍, ମାତ୍ର 6500 ଟଙ୍କାରେ। ଯେ ଦେଖବେ ତ 8000, 9000 ଟଙ୍କା ଶାଢ଼ୀ ବଲବେ, ଦେଖୁନ୍, ଏନ୍ତା ଦେଇଛେ। ଏଇଟା ଦେଖୁନ୍, କଲର ବ୍ରାଇଟନେସ୍ ଟିକେ ହାଇ କ୍ୱାଲିଟି ପୁରା ଯେନ୍ଟା, ପୁରା ସଫା ସଫା କାମ, ଆଞ୍ଚଲ। ସାଇନିଂ କେତେ ଆଉ ବଡି ପୁରା ସାଇନିଂ ବି ବହୁତ ଯାଉଛେ, ଟେରାକୋଟା କାମ ହେଇଛେ, ଦେଖୁନ୍ କେତେ ଫିନିସିଂର କାମ ହେଇଛେ। ଏଟା ଆସିଯିବା 7000ରେ ଆସିଯିବା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ, ଆର୍ ରେଟ୍ ଶୁଣୁନ୍, ମାତ୍ର 7000 ଟଙ୍କା। ଦେଖୁନ୍ ଆପଣମାନେ, ବହୁତ ହି ସୁନ୍ଦର କଲେକ୍ସନ ଆପଣମାନେ ନେଇପାରବେ। ତାରପରେ ଦେଖମା, ଏଟା ବି ମାଛ ଧଡ଼ିରେ ଅଛେ, ବେବି ପିଙ୍କରେ। ଦେଖୁନ୍, ପୁରା ପାଟ କଲେକ୍ସନ ଏଟା। କଟନ ଶାଢ଼ୀ ଲେକିନ୍ ପୁରା ପାଟ ବଲବେ। ଆଞ୍ଚଲ ଦେଖୁନ୍, ଏଟା ତାର ବ୍ଲାଉଜ ପିସ୍ ୱାର୍କ। ପିସ୍ ୱାର୍କ ଆସବା। ଆର୍ ଶାଢ଼ୀର ଫିନିସିଂ ଟିକେ ଦେଖୁନ୍, ଆପଣଙ୍କୁ ପାଖକୁ ଦେଖେଇ ଦଉଛେଁ। ଇ ଟାଇପର ଚକ୍ର ଡିଜାଇନ ଇ ବର୍ଷ ବହୁତ ଟ୍ରେଣ୍ଡିଂରେ ଅଛେ। ଧଡ଼ି କମ୍ ହେଇକରି ମାଛ ଧଡ଼ି ଅଛେ ଦେଖୁନ୍। ଏଟା ଆସବା 7000ରେ ଆସବା। ମାତ୍ର? ମାତ୍ର 7000। 7000 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି। ତାରପରେ ଆସିଗଲା ସିଙ୍ଗଲ ସପ୍ଟା ଛଅ ଧଡ଼ିରେ। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ତାର ବଡି। ଦେଖୁନ୍, ଏକ ନମ୍ବର ଦିଶୁଛେ। ଆପଣମାନେ ନେଇପାରବେ, କେତେ ବଢ଼ିଆ କଲେକ୍ସନଟେ। ଏତାର କଲେକ୍ସନ ମାନେ, କଲର ମାନେ ଦେଖେଇ ଦଉଛି। ବହୁତ ହି ବଢ଼ିଆ ଲାଗୁଛେ। ଏଟା ବି ସିଙ୍ଗଲ ସପ୍ଟା। ଏଟା ପିଙ୍କରେ ବ୍ଲୁ। ଏଟା ପିଙ୍କରେ କଫି ଆସବା। ଏଟା ଦାମ ମାନେ କାଣା ଆସବା? ଏଟା ଆସବା 6800। 6800 ଟଙ୍କା ଲେଖା। ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଅଛେ। ଏଟା ଆସବା ପିଙ୍କରେ ଗ୍ରୀନ। ଏଟା ଆସବା ଲାଇଟ କଲରରେ ବ୍ଲୁ ଅଛି। ଏଟା ଦେଖୁନ୍, କେତେଟା କଲର ଅପସନ ଆଭେଲେବଲ ଅଛେ, କେତେଟା ଡିଜାଇନ ଅପସନ ଆଭେଲେବଲ ଅଛେ, ଦେଖୁନ୍। ଯାହାକେ ବି ଯେନ୍ଟା ପସନ୍ଦ ଲାଗବା, ଟିକ୍ ମାରିକିନା ଦେବେ ବେଲେ ଆମେ ଫୁଲ ଫଟୋଟା ଫୁଲ ଫଟୋଟା ଦେଇଦେବେ। ତାର ଆଞ୍ଚଲ ସାଇଡ୍ ରହୁ କି ବଡି ସାଇଡ୍ ରହୁ, ପୁରା ହାଇ କ୍ୱାଲିଟି, ଆପଣଙ୍କୁ ଅର୍ଡର କରବାର ଲାଗି ସୁବିଧା। ତାରପରେ ଦେଖୁନ୍, ହେନ୍ତା ଛଅ ଧଡ଼ି ଅଛେ, ଏଥି ଷ୍ଟାର ସପ୍ଟା ଅଛେ। ଦେଖୁନ୍ ଆଞ୍ଚଲ, ଆଞ୍ଚଲ ବି ପୁରା ବହୁତ ହି ହେଭି ୱାର୍କ, ଯା ବଡି ବି ଦେଖୁନ୍, ଛୋଟ ଛୋଟ ସେ କାଜୁ ବାଇ ଦିଛେ, ଗୋଟେ କାମ ହେଇଛେ। କାମ ଅଛେ, କାଜୁ କାମ ଲେଖେନ୍। ଏଟା ଆସିଯିବା 7500ରେ। ରେଟ୍ ଶୁଣୁନ୍, ମାତ୍ର 7500ରେ ପୁରା ଧୁମ୍ ମଚଉଛେ ନୂଆଖାଇ ଲାଗି। ଦେଖୁନ୍ ଆପଣମାନେ, ଏନ୍ତା ଏନ୍ତା କଲେକ୍ସନ ଦେଖୁନ୍, ଆପଣମାନେ ତାଙ୍କର ଦୁକାନରୁ ନେଇ ପାରବେ। ତାରପରେ ଦେଖମା ଟ୍ରିପଲ ସପ୍ଟା ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍, ଏଟା ହେଲା ତାର ବଡିଟା ଦେଖୁନ୍, ଏକ ନମ୍ବର ଦିଛେ। ଦେଖୁନ୍ ଟ୍ରିପଲ ସପ୍ଟା। କେତେ ଫାଇନ କାମ ଅଛେ। ଆଜ ସବୁ ନୂଆ ଡିଜାଇନ, ପ୍ରାୟ ସବୁ ନୂଆ ନୂଆ ଡିଜାଇନ ଆଜକେ ଖୋଲା ହଉଛି ଦେଖୁନ୍ ଆଜିର ଭିଡିଓରେ। ଏଟା ଆସିଯିବା 8000ରେ ଆସିଯିବା। ଦେଖୁନ୍, ମାତ୍ର 8000 ଟଙ୍କା। ଦେଖୁନ୍ ଆପଣମାନେ, କେଡ଼େ ବଡ଼ ଶାଢ଼ୀ ପୁରା ଶସ୍ତା ଦାମରେ ନେଇ ପାରବେ। ତାରପରେ ଦେଖମା। ଧଡ଼ି ଭିତରେ ଚେକ୍ ସପ୍ଟା ଅଛେ। ଆଉ ଫେର୍ ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍ ୱାର୍କ। ଏଟା ହେଲା ତାର ବଡି ଦେଖୁନ୍, ଫୋର ଲାଇନ ସପ୍ଟା ଏଟା ଦେଖୁନ୍, ତଲେ ଦୁଇ, ମଝିନୁ ଦୁଇ। ଏଟା ମାତ୍ର 8500। ଦେଖୁନ୍। ନୂଆଖାଇ ଲାଗି ନିହାତି ବହୁତ ବଢ଼ିଆ ହେବା ଯେ ଘିନି ଯେ ଘିନବା ପୁରା ପୁଷାବା ତାହାକୁ ଏଟା। ହଁ। ହେଡ଼କି ବଢ଼ିଆ ଶାଢ଼ୀ ଏତ୍କି କମ୍ ଦାମରେ। ତାରପରେ ଦେଖମା, ଏଟା ବି ଦେଖୁନ୍ ଡବଲ ସପ୍ଟା, ମଲ୍ଟି କଲର ସପ୍ଟା ଅଛେ ଏଥି। ଏଟା ଦେଖୁନ୍ ଆଞ୍ଚଲ, ଆଞ୍ଚଲରେ ବି ପୁରା ହେଭି ୱାର୍କ, ବଡି ଦେଖୁନ୍ ଟେରାକୋଟାର ୱାର୍କ ଟିକେ ଦେଖୁନ୍, କ୍ୱାଲିଟି କାମ ଟିକେ ଦେଖୁନ୍। ଆପଣମାନେ ପାଖୁ ଦେଖିଲେ ଜାନି ପକାବେ କେନ୍ ଲେଭେଲର କାମ ହେଇଛେ। ଆସିଯିବା 9000ରେ ଆସିଯିବା। 9000 ଟଙ୍କା। ଦେଖୁନ୍ ଆପଣମାନେ ଏତ୍କି ସୁନ୍ଦର ଶାଢ଼ୀ ନେଇ ପାରବେ। ଏଟା ଗୋଟେ ଦେଖୁନ୍, ପୁରା ସୋରୁମ କ୍ୱାଲିଟି ଶାଢ଼ୀ। ବ୍ଲୁ କମ୍ବିନେସନ କେତେ ବଢ଼ିଆ ଦିଶୁଛେ ଯେ। ଡବଲ ସପ୍ଟା, ଛଅ ଧଡ଼ିରେ ଅଛେ। ଏଟା ଆଠ ଧଡ଼ିରେ କେତେଟା ଧଡ଼ି ଗନବାର ପଡ଼ବା? ତିନ୍, ତିନ୍, ଛଅ, ସାତ, ଆଠ, ନଅ ଧଡ଼ି ବାଲା ଶାଢ଼ୀ ଫାର୍ଷ୍ଟ। ଏଟା ଦେଖୁନ୍ ଆଞ୍ଚଲ, ଆର୍ ବଡି ଦେଖୁନ୍, ନଅ ଧଡ଼ି ବାଲା ଶାଢ଼ୀ ଦେଖୁନ୍, ଆର୍ ମଝିରେ ଦେଖୁନ୍, ଶଙ୍ଖ ଚକ୍ର ଗଦା ପଦ୍ମ ଯେନ୍ଟା କୁହାସନ୍, ସବୁ ଏଟା ଦେଖୁନ୍, ଶଙ୍ଖ ଚକ୍ର ଗଦା ପଦ୍ମ ଆପଣମାନେ ପାଇଯାଉଛନ୍ ଇ ଶାଢ଼ୀଟା। ଆର୍ ତଲେ ସ୍ୱସ୍ତିକ ବି ଅଛି। ଆସିଯିବା 9000ରେ ଆସିଯିବା। 9000 ଟଙ୍କାରେ ଆସିଯିବା ନଅ ଧଡ଼ି ବାଲା ଶାଢ଼ୀ ଦେଖୁନ୍, ମାଛ ଧଡ଼ି। ଆର୍ କେତେ ବଡ଼ ଡିଜାଇନଟେ। ଆର୍ ଇଟା ତ ଦେଖୁନ୍, ମାନବାର ପଡ଼ବା ଦିଶୁଛେ। 10 ଇଞ୍ଚି ଧଡ଼ି ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଆଞ୍ଚଲରେ କେଡ଼େ ମୟୂର। ଏଟା ଫେର୍ blouse piece work. Blouse piece work ଫେର୍ ଅଛେ ଦେଖୁନ୍, ପ୍ରିମିୟମ କ୍ୱାଲିଟି ଶାଢ଼ୀ ଦେଖୁନ୍, ଫାର୍ଷ୍ଟ ଟାଇମ୍ ଦେଖବାର୍ ଲାଗି ସପ୍ଟା ଫେର୍ ଅଛି, ଧଡ଼ି ଭିତରେ ସପ୍ଟା ବି ଅଛି। କେଡ଼େ ବଢ଼େ ସପ୍ଟା ଦେଖୁନ୍। କେଡ଼େ କେଡ଼େ ସପ୍ଟା କାମରେ ଅଛି। ଏଟା ଆସିଯିବା ମାତ୍ର 8500ରେ ଆସିଯିବା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 8500 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ତାରପରେ ଦେଖମା। ଏଟା ଗୋଟେ ପୁରା ନୂଆ ଡିଜାଇନ ଅଛି ଏବେ। ଏଟା ଦେଖୁନ୍ ଆଞ୍ଚଲ, ପାଞ୍ଚ ଧଡ଼ିରେ ଅଛି। ଆର୍ ବଡିରେ ଦେଖୁନ୍, ଆମକସି ଡିଜାଇନରେ ଅଛେ। ଉପରେ ଗୋଟେ ଲାଇନ ସପ୍ଟା, ତଲେ ଗୋଟେ ଲାଇନ ଅଛି। ଏଟା ଆସିଯିବା 9000ରେ ଆସିଯିବା। ଏଟା ବି ନୂଆ ଡିଜାଇନ, ମାତ୍ର 9000 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ତାରପରେ ଦେଖମା, ଡବଲ ଷ୍ଟାର ସପ୍ଟା ଛଅ ଧଡ଼ିରେ। ଏଟା ବି ପୁରା ନୂଆ ଡିଜାଇନ ଦେଖୁନ୍। ପୁରା ନୂଆ। କେତେଟା ଡିଜାଇନ ଦେଖୁନ୍ ଆଜିର ଭିଡିଓରେ ଲଞ୍ଚ ହଉଛେ ଦେଖୁନ୍। ଆର୍ ଯେନ୍ ମାନେ ବି ଦେଖୁଛନ୍ ଟିକେ ଜଲଦି ଜଲଦି ନେବେ, ନା ତ ଏଟା ଷ୍ଟକ୍ ପୁରେ ହିଁ ନାଇଁ। ଦେଖୁନ୍ ଆଞ୍ଚଲ ଆଉ ବଡିଟା ଦେଖୁନ୍ କିଛି ଏନ୍ତା ପ୍ରକାରରେ ଅଛେ, କେତେ ବଢିଆ ସୁନ୍ଦର ଶାଢ଼ୀ ଦେଖୁନ୍ ଆପଣମାନେ। ଏଟା ଆସବା 9300ରେ। ଏଇଟା ବି ଦେଖୁନ୍, କେତେ ବଡ଼ ଶାଢ଼ୀ, ମାତ୍ର 9300 ଟଙ୍କା। ତାରପରେ ଦେଖମା। ଛୋଟ ପ୍ରିଣ୍ଟରେ ଯାହାକୁ ପସନ୍ଦ ଲାଗ୍ସି ଦେଖୁନ୍, ତାକର୍ ଲାଗି କଲେକ୍ସନ। ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି, ଏଟା ଦେଖୁନ୍, ଆଞ୍ଚଲ ବି ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ। ସିଙ୍ଗଲ ଧଡ଼ିରେ ହେଭି ଡିଜାଇନ ଅଛି। ବ୍ଲାଉଜ ଦେଖୁନ୍। ବ୍ଲାଉଜ ବି ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ, ପୁରା ହେଭି ୱାର୍କ, ପୁରା ପାଟ ବାଇ ସାଇନିଂ। ଆଉ ବଡି ଦେଖୁନ୍, ଏକ ସେ ଏକ ଡିଜାଇନ ଦେଖୁନ୍, ଆପଣମାନେ ପାଇପାରବେ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ା ସରସ୍ୱତୀ ହ୍ୟାଣ୍ଡଲୁମ୍ରୁ। ଏଟା ଆସିଯିବା 9500। ଏଇଟା ଦେଖୁନ୍, ମାତ୍ର 9500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ଏଇ ଟାଇପର ଡିଜାଇନ। ଟିକେ ଖାଲି ସେ ଡିଜାଇନର ପ୍ୟାଟର୍ନ ମାନେ ଟିକେ ଅଲଗା ଅଛି, ବାକି ହେଇ ଟାଇପର କଲେକ୍ସନ ଏଟା କୁହାଯିବା। ଆଞ୍ଚଲ ବି ଦେଖୁନ୍, ଆଞ୍ଚଲ ବି ଅଲଗା ଡିଜାଇନ ଅଛି ଏଥି। ଏଇ ଦେଖୁନ୍। ଆଉ ବ୍ଲାଉଜ ପିସ୍ ୱାର୍କ ବି ଅଲଗା ଡିଜାଇନ ଅଛି। ଡିଜାଇନ ଅଛି। ଖାଲି ବଡିଟା ଟିକେ ଏକା ଅଛି। ସେ ତାର ମାନେ ଛଞ୍ଚଟା ଗୁଟେ। ହଁ, ହଁ। ଏଟା ବି ସେଇ ସେମ୍ ରେଟ୍, 9500। ଏଇଟା ବି ଦେଖୁନ୍, ସେମ୍ ରେଟ୍ ହେଇ 9500 ଟଙ୍କା ପଡ଼ବା। ପୁରା ଶୋରୁମ୍ କ୍ୱାଲିଟି, ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍ ଆପଣମାନେ, ପୁରା ଶସ୍ତା ଦାମରେ ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ଇନକେ ହିଁ ଆସୁନ୍। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଏଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଅଛି। ଆଞ୍ଚଲ ସାଙ୍ଗେ ବ୍ଲାଉଜ ପିସ୍ଟା ମ୍ୟାଚ୍ ଅଛି। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଏଟା ବି ଆସିଯିବା 9500। ଏଇଟା ଦେଖୁନ୍, ମାତ୍ର 9500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍। ଯେନ୍ମାନେ ବି ଯେନ୍ ଶାଢ଼ୀ ପସନ୍ଦ ହଉଛି, ସ୍କ୍ରିନଶଟ କରି ପଠଉନ୍। ଆମେ ତ ସ୍ପିଡରେ ଦେଖେଇ ଦଉଛୁ, ଆପଣମାନେ ପୁରା ଫଟୋ ମାଗବେ କି ତାକୁ ଦୁକାନକେ ଆସବେ ବେଲେ ବହୁତ ସୁବିଧାରେ ଆପଣମାନେ ଦେଖିପାରବେ। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ସପ୍ଟାର ଡିଜାଇନ ଅଛି ଦେଖୁନ୍, ତିନ୍ ଲାଇନ ତଲେ ଅଛି, ଉପରେ ଗୁଟେ ଲାଇନ, ବଡ଼ ଲାଇନ ସପ୍ଟା ଅଛି। 9500। ଏଇଟା ବି 9500। ଦେଖୁନ୍, କେନ୍ତା କେନ୍ତା ଶାଢ଼ୀ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ଏଥର ରାମା ଗ୍ରୀନ କଲର ଆସିଛି ଏଇଟା। Triple star Rama green colour ଆସିଛି ଦେଖୁନ୍। ଏଇଟା ବି ଭାଇରାଲ ଡିଜାଇନ। ଏଇଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ଦେଖୁନ୍ କେଡ଼େ ଝୁଣ୍ଟି ଅଛି। ଏଇଟା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ। ଏଇଟା ହେଲା ତାର ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। ଏଇଟା ଆସିଯିବା 10,500ରେ ଆସିଯିବା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, ରେଟ୍ ଶୁଣୁନ୍, ମାତ୍ର 10,500 ଟଙ୍କା। ତାରପରେ ଦେଖମା ମିଲନ ସପ୍ଟା, ଯେନ୍ଟା କି ତାର ମାନେ ବହୁତ ଡିମାଣ୍ଡ, ଆର୍ ରେଟ୍ ପୁରା ଶସ୍ତା ତା କରିନୁ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଦେଖୁନ୍ କେନ୍ତା ମିଲନର କାମ କରାହେଇଛେ। ଏଇଟା କୁହାଯାଏସି ପ୍ରିମିୟମ କ୍ୱାଲିଟି ସମ୍ବଲପୁରୀ ହ୍ୟାଣ୍ଡଲୁମ୍। ଦେଖୁନ୍ ଏଇଟା। ଏଇଟା ଆସିଯିବା 12,500। 12,500 ଟଙ୍କା। ଦେଖୁନ୍ ଆପଣମାନେ ଏନ୍ତା ଏନ୍ତା କଲେକ୍ସନ ବି ଦେଖୁନ୍ କେତେ ଶସ୍ତା ଦାମରେ ପାଇଯାଉଛନ୍। ଏଟାର ରେଟ୍ ବହୁତ ହି ଶସ୍ତା ହେ। ଶାଢ଼ୀ ବୁନା ଶାଢ଼ୀ ଆଜିର ଲାଷ୍ଟ କଲେକ୍ସନ। ଆଜିର ଲାଷ୍ଟ କଲେକ୍ସନ। କଲେକ୍ସନ ଆଉ ବି ଅଛି, ଲେକିନ ଭିଡିଓ ଲମ୍ବା ହେଇଯିବା ବୋଲେ ଆମେ ଲିମିଟେଡ କଲେକ୍ସନ ଦେଖୁଛୁ। ଦେଖୁନ୍ ବ୍ଲାଉଜ ପିସ୍ ୱାର୍କ। ପୁରା ପାଟ ବାଗି ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଉ ବଡି ଦେଖୁନ୍ କେତେ ବଢ଼ିଆ, ସିଙ୍ଗଲ ସପ୍ଟା ଥାଇକି ଦେଖୁନ୍ ସାଇନିଂ ଆଉଛେ, ଆଉ ପାଟ ବାଗି ଚମକୁଛେ ପୁରା, ସାଇନିଂ ବି ବହୁତ ଆଉଛେ ଦେଖୁନ୍ ଆଜିର। ଏଇଟା ଆସବା 11,500। 11,500 ଟଙ୍କା। ଦେଖୁନ୍ ପ୍ରିମିୟମ କ୍ୱାଲିଟି ଶାଢ଼ୀ ଦେଖୁନ୍, ପୁରା ଶସ୍ତା ଦାମରେ କଲେକ୍ସନ ଦେଖୁନ୍। ଏଇଟା ଖାଲି ଗୁଡ଼ାଦୁ ବାହାର କରାଯାଇଛି ଦେଖୁନ୍, ଗୁଟେ ଥାକ ହିଁ ଦେଖୁନ୍, ଗୁଟେ ବେଣ୍ଡଲ ହେ, ଆଉ ବି କଲେକ୍ସନ ବହୁତ ଅଛେ, ଲେକିନ ସେ କଲେକ୍ସନ ମାନେ ଆମେ ଭିଡିଓରେ ଶୋ କରା ନାହିଁ। ଯଦି ଆପଣମାନେ ଆଇବେ ତାଙ୍କ ଦୁକାନକେ, ଏ ସବୁ କଲେକ୍ସନ ଦେଖିପାରବେ। ଆଉ ଯଦି ବି ଭିତରୁ ଆପଣ ଯଦି ଅନଲାଇନ ମଗାବେ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ, ହେନକେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ଆଉ ଯଦି ବି ଯେନ୍ମାନେ ତାଙ୍କର ଦୁକାନକେ ଆଉଛନ୍, ରାସ୍ତା ତ ବିଲକୁଲ ଜାନି ନା ପାରନ୍, ତାଙ୍କର ଘରଟା ତ ଉପରେ ଅଛେ, ଆପଣମାନେ ଯଦି ବି ଆଇବେ ବେଲେ କଲ୍ କରବେ ବେଲେ ନିଜେ ଯାଇକରି ରିସିଭ କରିକି ଆନବେ। ସମଲେଇ ମନ୍ଦିର ପହଞ୍ଚିଲେ କି କଲ୍ କରବେ ନାଇଁ? କଲ୍ କରବେ, ହଁ। ସମଲେଇ ମନ୍ଦିର, ସମ୍ବଲପୁର ସମଲେଇ ମନ୍ଦିର ପହଞ୍ଚିଲେ କି କଲ୍ କରବେ, ଆଉ ନିଜେ ଯାଇକରି ରିସିଭ କରିକି ଆନବେ। ତ ଏଟା ଥିଲା କଲେକ୍ସନ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଚ୍ୟାନେଲ ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓ। ଜୟ ମା ସମଲେଇ।